ଜୟ ମା ସମଲେଇ। ସମସ୍ତଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲରେ ବହୁତ ବହୁତ ସ୍ୱାଗତ। ଆଜି ଆଏ ଗୁଟେ ସୁନ୍ଦର ସଣ୍ଡେ, ଆଉ ସଣ୍ଡେ ଦିନ ଟିକେ ବୁଲି ନାଇଁ ଗଲେ ମୋର୍ ଆତ୍ମାକେ ତ ଶାନ୍ତି ନାଇଁ ଲାଗ୍ସି। ବେଲେ ଆଜି ମୁଇଁ ଯାଉଛେଁ ଇନ୍ଦ୍ରାବତୀ ଡ୍ୟାମ୍। ଯେଭେନୁ ନବରଙ୍ଗପୁର ଆସ୍ଲିନ, ଖାଲି ଇନର୍ ଲୋକମାନଙ୍କର୍ନୁ ଇନ୍ଦ୍ରାବତୀ ଡ୍ୟାମ୍ କଥା ଶୁନିଛେଁ। ବେଲେ ଫାଇନାଲି ଆଜି ସେ ଅବସରଟା ଆସ୍ଲା ଯେ ମୁଇଁ ମୋର୍ ଦୁଇ ଚକିଆ ଯାନକେ ଧରିକରି ବାହାରି ଯାଉଛେଁ। ଆଉ ଦୁଇଟା ମଣିଷ, ଗୁଟେ ଆମର୍ ଅଫିସର ବିକାଶ ସାର୍ ଆଉ ତାକର୍ ଭାଇ, ତିନ୍ ଜନ୍ ଆଜି ଏକ୍ସପ୍ଲୋର କରି ବାହାରିଛୁଁ ଦ ଇନ୍ଦ୍ରାବତୀ ଡ୍ୟାମ୍। ଜାଲୁ, ଜାଲୁ, ଜାଲୁ। ଆପଣ ପରା ଯାଇଥିଲେ। ଏଟା ଡଙ୍ଗରଭେଜା, ନାଇଁ, ଡଙ୍ଗରଭେଜା 4 କିଲୋମିଟର ନା? ସୁନ୍ଦର ହାୱା। ସବୁ କାଜୁ 1 କେଜି। କେତନି କେତେ କାଜୁ ଗଛ୍, ଏତେ ସାରା କାଜୁ ଗଛ୍ ଏକା ସାଙ୍ଗେ ମୁଇଁ ପହଲା ଟାଇମ୍ ଦେଖୁଛେଁ। ଏ ମହିଷୀ। ଆହୁରି 22 କିଲୋମିଟର? ତିନିଟା ତ ଧରୁନ୍, ତିନ୍ ଲୁକ ଲାଗି। କେନ୍ ଆଡୁ ଝଡୁଛେ, କେନ୍ ଆଡୁ ଦିଶବାର୍ ତ ନାଇଁ ମତେ। ଦେଖି ପାରୁଛନ୍ କେଁ ଗଛେ ଗୁଠେ ଜୁଡେ? ନାଇଁ। ଦେଖିକରି, ଦେଖିକରି। ଇ ବାବା। ଇହାଦେ ମୁଡ୍ କଣା ହେଇଯିତା ଆପଣଙ୍କର। ନ୍ୟାଚୁରାଲ ଖାଇବାର ପଦ୍ଧତି ଏ କେଁ ଇଟା? ମିଠା? ଖଟା? ये देखिए, बैंक के ऑफिसर कैसे आम चुरा रहे हैं। ଆମ୍, ଆଦେ, ଆଦେ ପଡଲା ଗୁଟେ, ଗୁଟେ। ये देखिए, बैंक के ऑफिसर। आम खाते हुए। हाँ, असली गांव के लड़के। ସତେ ଭୟଙ୍କର ପଡୁଛେ, ମୁଡ୍ ମୁଡା ଫାଟି ଯିବା। ବହୁତ ଟେଷ୍ଟ ଅଛେ। ହେ କେଁ? ବଢ଼ିଆ ଅଛେ ଇନୁ ଠିଆ ହେଇ, ମାନେ ଠିଆ ହେଇଥିବ ବେଲେ ବି ଆମ୍ ପଡିଯିବା, ବେଟି କରି ଘର ପଲାବ। ଆଦେ। ଆମେ କାଣା ଆମ୍ ଖାଇ ଆସିଛୁ। ଯିମା ମ୍ୟାଡ଼ାମ। ଦୁଇଟା, ଦୁଇ ଦୁଇଟା ଧରିକରି ଆହୁରି ମହା ମୁସ୍କିଲ ହେ। ଚାଷ କରିଛେ ସେ ସ୍ପେସିଆଲି ଆଉ। ବଢ଼ିଆ ହେଇଛେ ମନ୍ଦିରଟା। ଦିଘି ଠାରୁ ଆଉଳିଗୁମା ରାସ୍ତା। ଆଉଳିଗୁମା, ହ୍ୱେର୍ ଆଉଳିଗୁମା? କାହାକେ ପଚରାମା? ଇନ୍ଦ୍ରାବତୀ କେନ୍ ଆଡ଼େ ଯିବା ଦାଦା? କୁଆଡ଼େ? ଠିକ୍ ଅଛି। ଏ, ବୁସ୍କି କୁକୁଡ଼ା, ଖସରୁ। ବାଃ, ବାଃ, ବାଃ। ଆହା ହା ହା। ଓହୋ ହୋ ହୋ ହୋ। କି ମଜା! ଆୟ ହାୟ। ଏଇଟା ଶୁଖେଇଛନ୍ ନାଇଁ କେଁ? ମୁଇଁ କାଏଁ ଡାଲିଟେ ବୋଲଛେଁ, ମଝି ମଝି ଗ୍ରୀନ୍ ନାଇଁ ଦିଶୁଛେ କେଁ? ଇଟା ଗୁଟେ ଗଜବ ରୋଡ୍ ଗୁଟେ ଅଛେ ନା? ହଏ। କଦମ ଗଛ ଇଟା। କଦମ ଗଛ ନା? ହଁ, ହଁ, ହଁ। ସେ ଗୋଲ ଗୋଲ ଯେନ୍ ଫୁଲ୍ ମାନେ ଫୁଟସି ତ? ସ୍ୱାଗତମ୍ ଇନ୍ଦ୍ରାବତୀ ବନ୍ଧ, welcome to Indravati dam. ଗାଧଉଛନ୍ ଏମାନେ। କିଏ ଗୁଟେ ଏଟା ଏଡ଼େ ସୁର ତାଳ ଦେଇକରି ଟିନି ଟିନି। ଆରେ କାଣା କାଣା ଦୂରୁ ପାନି ଟିକେ ଦେଖବାର୍ ଲାଗି ଆସିଛୁ। କେତେ ଘଣ୍ଟା ସାର୍? 2 ଘଣ୍ଟା। 20ଟା ଗାଁ ପାର୍ କରି ଖୁଚୁର ଖୁଚୁର ହେଇକରି। ଆଟଲିଷ୍ଟ ଆମକୁ ଇନୁ କେନୁ ଡଙ୍ଗା ନେଇକରି ଆମକୁ ପରେ ନେଇକରି ମଝିରେ ଛାଡୁଛୁ। ଆରେ ଟିକେ ପଥର ନାଇଁ ଦିଶୁଛି। ଆରେ ଛାଡ଼ି ଦେତେ ପରେ। କାଁ କରତା? ହଁ। କାଁ ବୋଲଛନ୍? ବୋଟିଂ ଇନୁ 3 କିଲୋମିଟର। ମାଇଲେ ରେ। ଇନୁ ବୋର୍ଡ ଲଗେଇଛନ୍ ଏମାନେ ପହଞ୍ଚିଲା ପରେ। 30 ଟଙ୍କା ଗୋଟେ। ଆଉ ଗୁଟେ କାଏଁ ଡ୍ୟାମ୍ କି ସେଟା? କୋରାପୁଟରଟା? କୋଲାବ। କୋଲାବ ଡ୍ୟାମ୍ ଯାଇଥିଲି, ହେଟା ବହୁତ ସଜେଇଛନ୍, ବଢ଼ିଆ କରିଛନ୍ ହେଟା। ଅପର ଇନ୍ଦ୍ରାବତୀ ପ୍ରୋଜେକ୍ଟ, ସେଲିଏଣ୍ଟ ଫିଚର୍ସ, ଏତ୍କି କଥା ତ ନାଇଁ ପଢ଼ି ହୁଏ। Length overall 490। ଆରେ, ଇଆଡ଼ୁ ତ ଉତରିବାର ଥିଲା। ହେ ବାଟେ ଖତରା ରାସ୍ତା ଏନେ ଅଛେ, ବଢ଼ିଆ ଅଛି। କିଛି ନାଇଁ, କିଛି ନାଇଁ ଲାଗବା ସେଠି। ଯିବା ତ କିଛି ନାଇଁ, ଯିମା କି? ଯିମା। କାଣା ଦେଖ। ନାଇଁ ଦେଖ, ମୁଇଁ ତ ଚାଲି ଦେବି। ଇଆଡ଼େ ଯିବାର କେ ବୋଇଲେ ତ, ହଁ ବୋଇଲେ ତ। ଇନକେ ଖାଲି ମନା କଲେ ନା ଉପରେ? ହଁ, ଉପରେ ମନା କଲେ। ଉପରେ ମନା କଲେ। ଇନୁ ତ ତମେ ତାଲା ନାଇଁ ମାରି। ଆମେ ତ ଯିମୁ। ଇ ଭାଇ ରେ। ଗଛ ଲତା ଗିରି ନଈ ସୁନ୍ଦର ବନ। ଓଏ, ଟେଢ଼ା ଟେଢ଼ା ପାହୁଚ ଉତରି କରି ଆମେ ଯାଉଛୁ ଇଟା। ସୁନ୍ଦର ସୁନ୍ଦର ଫୁଲ୍ ମାନେ ବି ହେଇଛେ। ଇଟା ଡେଭଲପମେଣ୍ଟ ଟିକେ ଦରକାର, ଏଟା ଟିକେ ଗଛ ଲତା କାଟି କୁଟା କରି। ଇଟା ବାକି ବଢ଼ିଆ କଲର୍ ମାରିଛନ୍। ଖରାତି ପୁରା ଚମକୁଛେ। ଆମର୍ ଘରର କଲର୍ ଇଟା, ନୂଆ ଘରର। ଟିକେ ସଜାତେ ବେଲେ ଭଲ୍ ଲାଗତା ନି କେଁ? ବେଶୀ ଟିକେ ଭିତରେ ହେଇଯାଉଛେ, ହେଥିର୍ ଲାଗି ସେମାନେ ବି ହଦରି ଦଉଛନ୍। ଇଟା ଇଏ ଗଛ କେଁ ଯେ ସାର୍? ଓ ସାର୍, ଇଆଡ଼େ, ଇଆଡ଼େ। ଇଧର, ଇଧର। ଇଟା ହେଇ ଗଛ ନା? ଭଲିଆ ଗଛ। କାଜୁ। କାଜୁ। ଆର୍ ଇଟା? ଡୁଙ୍ଗେର୍। ଡୁଙ୍ଗେର୍ ବାଗିର୍ ଲାଗୁଛେ। ଫିଗ୍, ଫିଗ୍ ନାଇଁ କି? ଓହୋ, ହଁ। କେନ୍ତା ତ ଲାଗୁଛେ, କାଁ ମୁଇଁ ସେ ଆପଣଙ୍କର ଭାଇ ଆଉଟ୍ ଅଫ୍ ରିଚ୍ ହେଇଗଲେନ। ଆପଣ ଭୁଲି ଯାଉଛନ୍, ଆମେ ଇନ୍ଦ୍ରାବତୀ ଡ୍ୟାମ୍ ଦେଖି ଆସିଛୁ। ଫୁଲୁ। ଇଟା କାଁଟା? ଆପଣ ନାଇଁ ଜାନିବେ ତ ମୋର୍ ଜାନବାର୍ କ୍ୱେଶ୍ଚନ୍ ନାଇଁ। ଲାଗୁଛେ ମତେ ଯେ। ସୁପାରୀ ଗଛ ବାଗିର୍ ତ ଲାଗୁଛେ। ଆପଣ ନାଇଁ ଜାନିବେ ବେଲେ ମୁଇଁ ତ ସୁପାରୀ ଗଛ ବାଗିର୍ ଲାଗୁଛେ। ଗୁଆ ନାଇଁ କେଁ? ହଁ, କେଜାନେ ହେଇଥିବା। ମତେ ତ ସବୁ ଏକା ଦିଶୁଛେ, ଚାଲୁନ୍। ମତେ ଫଳ ମାନେ ସବୁ ଏକା ଦିଶୁଛେ, ଗଛ ମାନେ ଅଲଗା ଦିଶୁଛେ। ଅମୃତଭଣ୍ଡା ଗଛ ଗୁଟେ ଅଛେ ଇନୁ। ଅମୃତଭଣ୍ଡା ଫଳିଛେ ବି। ହଁ। ଗଣପତି ବାପ୍ପା ମୋରୟା। ବାଃ, ବାଃ ରେ, ଦୁଇ ଜଣ। ଆଉ ଖାନା ପିନା କାଣା ପେଶ କରାଯିବା? ଇଏ କାଣା ନ୍ୟାଚୁରାଲ ସିଟ୍ ଖରାପ କରିଦେଇଛନ୍। ଇଆଡ଼ୁ ଦିଶୁଛେ ନାଇଁ କେଁ? ମସ୍ତ ଅଛି ବାକି। ଇ ବାଟେ ସନେକ ବୁଲଲେ ଭଲ୍ ଲାଗ୍ବା ଦାଦା। ଇମାନେ ହେମାନେ ଆମକେ କହବାର୍ କଥା ତଲେ ପାର୍କ ଅଛେ ବୋଲି କରି। ହେଁ? ମୁଖିଗୁଡ଼ା। ହଁ। ପାଣି ଫାଣି ସବୁ ସୁବିଧା କରୁଛେ। ସବୁ ସୁବିଧା ଅଛେ, କିନ୍ତୁ ହେଇ ମେନ୍ ବୋଧେ ମତେ ଲାଗୁଛେ ବହୁତ ଭିତରେ ଅଛେ ଏକରେ। ମେଣ୍ଟେନାନ୍ସ ତ ଛାଡୁନ୍, ଲୋକ୍ ନା ଆବାର୍ ବୋଲି ସେମାନେ ବି ମେଣ୍ଟେନ୍ ନାଇଁ କରବାର୍ ଆଉ। କାଁ ହେଲା ଯେ ସେ ନଲ୍ କେ ଆପଣ ଟେଷ୍ଟିଂ କରୁଛନ୍? ହଏ। କାଣା କାଣା ଖାଇ ଖୁଆ ଦଉଛ? ନାଇଁ ଖାଇବାର୍। ଖାଇଲେ ଏଇନେ ହସ୍ପିଟାଲ ମିଳିବ। ଇଏ ବା, ଗୋଲ ଟେବୁଲ ବୈଠକ। ଗୋଲ ଟେବୁଲ ବୈଠକ କରବେ ହେନୁ ଲୋକ୍ ଏତ୍କି ଦୂର ଆସିକରି। ଯାହାକେ ସିକ୍ରେଟ ମିଟିଂ କରବାର ଅଛେ, ହେନକେ ଆସ। ପାଣିର ଶବ୍ଦ ଆସିଲାଣି। ଏ ସିଢ଼ି ମାନେ ଇନୁ ସରି ଯାଇଛେ ଯେ। ମୋର୍ ଚପଲ ପୁରା ବି ନାଇଁ ରହେବାର୍। ଛୋଟ ଛୋଟ ସିଢ଼ି କରିଛନ୍ ପୁରା। ଆଲୁନ୍, ଆଲୁନ୍, ଯିମା। ମୁଇଁ ସ୍କୁଲ ଛୁଆ ଲେଖେ ଦିଶୁଛେଁ କେଁ? ହଁ। ଆପଣଙ୍କୁ କାନ୍ଥିଟା ବହୁତ ଭଲ ଲାଗଲା ବୋଧେ? ବିଲକୁଲ ହେ। ହେ ଔଷଧ ନେ। ଫାଇନାଲି ସେ ଜାଗାଟା ଆଇଲା, ଯେନୁ ଆମେ ଏକ ନମ୍ବର ଅଛେ ମ୍ୟାଡ଼ାମ, ଦେଖ ଖାଲି। ଆରେ, ଆରେ। ହଁ, ନିୟରେଷ୍ଟ ଭ୍ୟୁ। ଲା ଲା। ଅତି ସୁନ୍ଦର। ଇ ଭାଇ ସେଲଫି ନେବା ଷ୍ଟାର୍ଟ କରିଦେଲେନ। ହେଟା କେନ୍ ରାସ୍ତାଟା ଯେନୁ ବାଇକ୍ ମୁଡ଼ି କରି ପଲଉଛନ୍ ଲୋକ୍, ଆମେ ନାଇଁ ମୁଡ଼ି ପାରଲା। ଇ ଜାଗାନୁ ବଢ଼ିଆ ଦିଶୁଛେ। ବିକାଶ ସାର୍, କାଣା ଭଲ୍ ଲାଗଲା ଆପଣଙ୍କୁ ବେଶୀ ଇନ୍ଦ୍ରାବତୀ ଡ୍ୟାମ୍ରେ? ୱାଲ୍ ଭଲ୍ ଲାଗଲା। ସବୁଥିରୁ ବେଶୀ ସାର୍ଙ୍କୁ ୱାଲ୍ ଭଲ୍ ଲାଗଲା। ପାଏନ୍ ନାଇଁ, ଗଛ୍ ଲତା ନାଇଁ, କିଛି ନାଇଁ, ୱାଲ୍ ଭଲ୍ ଲାଗଲା। ଏସିଆନ୍ ପେଣ୍ଟ ବୋଲତେ ତାରପରେ ନାଇଁ। ଫାଇନାଲି ଏତେ ବୁଲି ସାରଲା ପରେ ଆମେ ମେନ୍ ଗେଟ୍‌କେ ଯିବାର୍ ଲାଗି କେତେ ଆଉ ଚାଲିକିରି ଯିମୁ, ସର୍ଟକଟ୍‌ଟେ ମାରସୁଁ ବୋଲିକିରି 30-40ଟା ପାଉଁଚ୍, ଏଡ଼େ ଟିଆଁ ଟିଆଁ ପାଉଁଚ୍ ଚଢ଼ିକିରି ଗଲା ବେଲକେ ଉପରେ ତାଲା ବନ୍ଦ। ମୁଇଁ ବି ଭାବିଲି ସାର୍, ଇଆଡ଼ୁ ସେ ସର୍ଟକଟ୍‌ଟା ଥିବା ବୋଲିକରି। ଫେର୍ ହେଇନୁ ଏକା ଚଢ଼ାବେ ମାନେ ବେଲେ। ତଲେ ସାର୍ ଲେଖବାର୍ କଥା କି ନି, ଉପରକେ ଯାଇକିରି ଆମେ ତାଲା ବନ୍ଦ କରିଛୁଁ ବୋଲିକିରି। ଏତ୍କି କିଲୋମିଟର ନୁ ଆଏଲା, ଲେଖି ନାଇଁ ଯେ ଇନ୍ଦ୍ରାବତୀ ଡ୍ୟାମ୍ର ରାସ୍ତା କେନ୍ଟା, ସେମାନେ ଇନୁ ଲେଖବେ। ଏବେକା ମୁଇଁ ଆପଣଙ୍କୁ ପଚରାବାର୍ ଲାଗି ଚାହୁଁଛେଁ, ଜର୍ଣ୍ଣିର ସବୁଥିରୁ ଖରାପ କେନ୍ଟା ଲାଗଲା ସାର୍ ଆପଣଙ୍କୁ? ଗୁଟେ 40ଟା ଷ୍ଟେପ୍ ଚଢ଼ବ, ରାସ୍ତା ବନ୍ଦ ଥିବା। ସରଲା ଆମର୍ ଭ୍ଲଗିଂ, ବାହାରୁଛୁଁ ଏବେ ଏନୁ। ଆଏଲା ବେଲେ ଆମର୍ ଦୁଇଟା ନ ଗାଡ଼ି ଥିଲା, ଆହୁରି ଆଇଲେନ ଏବେକା। ସୋ ଫାଇନାଲି ଆମର୍ ବୁଲା କେନ୍ଦ୍ରା ସରଲା ଆଣ୍ଡ ଆମେ ଏବେ ଯିମୁ ବ୍ୟାକ୍ ଟୁ ହୋମ୍। ଯେନ୍ ମାନେ ଇନ୍ଦ୍ରାବତୀ ଆସିଛ, ମତେ କମେଣ୍ଟ କରିକିରି ଜଣାବ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା, ଲାଇକ୍ କରବ, ସେୟାର କରବ, ଆଉ ମୋର୍ ଚ୍ୟାନେଲ୍ ଯଦି ସବସ୍କ୍ରାଇବ୍ ନାଇଁ କରି, then please subscribe. Thank you, bye bye.